ଚ୍ୟାନେଲ୍। ତ ମୁଇଁ ମଞ୍ଜୁଲି ଖଡ଼ିଆ, ମଞ୍ଜୁଲି ଖଡ଼ିଆ ବ୍ଲଗ୍ସରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ଭଲ୍ ଥିବେ। ତ ମୁଇଁ ଆଜିକା ଲୁକ୍ ରିକ୍ରିଏଟ୍ କରବାର୍ ଯାଉଛେଁ। ତ ମେକଅପ୍ ମାନେ ବି କରବାର୍ ଅଛେ ଆଉ ହେୟାର୍ ବି କରବାର୍ ଅଛେ। ତ ଯାଉଁ, ଷ୍ଟାର୍ଟ କର୍ମା। ତ ମୋର୍ ସାମାନ ରେଡି ଅଛେ, ଆପଣମାନେ ଦେଖିପାରୁଥିବେ। ଜେକଲିନ୍ର ଲୁକ୍ ରିକ୍ରିଏଟ୍ କରବାର୍ ଅଛେ ମତେ, ବଡ଼ ଲୋକର ବେଟି ସଙ୍ଗ୍ର। ଫାଇନାଲ୍ ଲୁକ୍ଟା ଆପଣମାନେ ଦେଖିପାରୁଥିବେ। ମେକଅପ୍, ହେୟାର୍ ସବୁ ସରଲାନ। ବହୁତ ହି ମୁସ୍କିଲ ହେଲା ମତେ। ଜୁଏଲାରୀ, ଶାଢ଼ୀ, ଚୁଡ଼ି ସବୁ ଅଲଗା ଅଲଗା ଠାନୁ ମାନେ ଘିନଲି ତ ବେଲେ, ବହୁତ ହି ମାନେ କାନ୍ କି ମୁସ୍କିଲରେ ମାନେ ସବୁ ମିଲିଛେ। ସେମ୍ ଟୁ ସେମ୍ ତ ହେଇ ନାଇଁ ପାରଲା, ବାକି ଯେତ୍କି ବି ମାନେ ହେଲା ମୁଇଁ କରଲି। ଆଉ ପୁରା ସେମ୍ ଟୁ ସେମ୍ ତ ନାଇଁ ହେଇପାରଲା, କେନ୍ସି ହିସାବେ ତ ନାଇଁ ହେଇପାରେ ସେମ୍ ଟୁ ସେମ୍, ବାକି ଯେତ୍କି ହେଲା ମୁଇଁ କରଲି। ଆଉ ବ୍ଲାଉଜଟା ବି କାନ୍ କି ସିଲାବାର୍ ଦେଇଥିଲି ଯେ ବହୁତ ମୁସ୍କିଲ ଥି ମାନେ ମିଲଲା ଜଲ୍ଦି। ମୋର୍ ବହେନ୍ ଗୁଟେକେ କହିଥିଲି ସିଲାବାର୍ ଲାଗି ବେଲେ ସେ ତାକେ ମାନେ ଜଲ୍ଦି ଟିକେ ସିଲେଇ ଦେବୁ କହିଲି ବେଲେ ସେ ଟିକେ ସିଲେଇ ଦେଲା ସେ ଜଲ୍ଦି। ବଡ଼ ଲୋକର ବେଟି ଲୋ, ଲମ୍ବା ଲମ୍ବା ଚୁଲ୍, ଆମନ ମାଥାଏ ବେନ୍ଧେ ଦେବ ଲାଲ ଗେନ୍ଦା। ବଡ଼ ଲୋକର ବେଟି ଲୋ, ଲମ୍ବା ଲମ୍ବା ଚୁଲ୍, ଆମନ ମାଥାଏ ବେନ୍ଧେ ଦେବ ଲାଲ ଗେନ୍ଦା ଫୁଲ୍। ଆଶା କରୁଛେଁ କି ଆପଣମାନଙ୍କୁ ଏଇ ଲୁକ୍ଟା ଆପଣମାନଙ୍କୁ ବହୁତ ହି ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। Good night.